ଦେଖୁଛ। ମୁଇଁ ଜଣେକେ କରିଛେଁ ପସନ୍ଦ। କାଁ କହୁଛ? ଜାଗା ଦେଲ। ହିରୋଇନ ଲେଖେ ଦିଶୁଛ ତମେ ଗୋ। ଆମେ ଏଇଟା ଘର୍ ପଲାନୁ, ସବୁ ସରିଗଲା ଆମର୍, ଯାହା ଯେନ୍ ଥିଲା, କଲେଜକେ ଦେଖି ପକଉଛୁ। ଆଉ କାଣା କହେବି, ସବୁ ପିଲାରା ପଲାଲେନ, ଅଧା ପଲାଲେନ, ଘର୍ ଚଲମୁ ଆଉ। ବୁଲା କିନ୍ଦ୍ରା କରି କୁରା କରି ଏଇଟା ରାଏତ୍ ହେଇଗଲାନ। ରାଜଧାନୀ ବସ୍ ଟ୍ରେନ୍ ଥି ଯିମୁ। ଆଉ ପାଏନ୍ ଏନ୍ତା ବର୍ଷୁଛେ, ଦେଖିପାରୁଛ, ପାଏନ୍ ବର୍ଷୁଛେ। ଇଆଡ଼େ ଲୋକ୍ ବାହାରେ କେତେ ଘୋଡ଼ା ଘୋଡ଼ା ବସିଛନ୍, ଘୋଡ଼ା ଘୋଡ଼ା ବସିଛନ୍। ଆଉ ଆମେ ପାଏନ୍ ଛାଡ଼ଲେ ତ ଯିମୁ, ନା ତ ସେଠାନେ ତ ପାଏନ୍ ଭିଜି ଯିମୁ ନା ସେଠାନେ କା। ସେଥିର୍ଲାଗି ଆମେ ପାଏନ୍ ଛାଡ଼ଲେ ଯିମୁ। 10 ବଜେ ହିଁ ଟ୍ରେନ୍ ଅଛେ, ଆରାମସେ ଯିମୁ। କାଁ କହୁଛ ପିଲେ? Hello guys. ମୋର୍ ତ ଆଁଖ୍ ପୁରା ଜଲି ଯାଉଛେ। ତତେ କେଁ? ଧୁଆଁ ଲାଗୁଛେ। ତ ଗାଇସ୍, ପାଏନ୍ ଛାଡ଼ଲେ ସିଆଡ଼େ ଯିମୁ। ଏ ବ୍ଲଗ୍ ନେ ନି ଆନୁଥିଲେ ବୋଲେ ଗାଲି କରଲା। हमारे यहाँ ऐसा ही होता है। ଲାଷ୍ଟ କେ ଆମକେ ଆନିକେ ଲାଗଲା। ଲାଇକ୍ ମାରୋ, କମେଣ୍ଟ ମାରୋ। ଟ୍ରେନ୍ ନିହା ଆସେ ଆମର ରାଜଧାନୀର। ଆସଲେ ବସିକି ଯିମୁ ନା। ତ ଗାଇସ୍, ଦେଖୁଛ, ଏଟା ଆମେ ଟ୍ରେନ୍ ବସିଗଲୁନ। ବସିଗଲୁ କାଣା, ଏଟା ପଲାଲାନ। ଏଟା ପଲଉଛୁ ଆମେ ନା? ପଲାଉଛୁ ସିଧା। ପଛଆଡ଼େ ସବୁ ବସିଛନ୍, ଦେଖ ସେଆଡ଼େ। ପୁରା ମାରଧରଟା ହେଇଯାଉଛନ୍ ପୁରା ଏଠି। ଝାରସୁଗୁଡ଼ା ନେ ଭେଟ ଘାଟ ହମା। କାଁ କହୁଛ? ତ ଦେଖୁଛ। ମୋର୍ ପାଗଲ କରିଛେ ତୋର୍। ତ ସବୁଥି ବସି ଯାଇଛନ୍। ମତେ ଇଟା ଜାଗା ଦେଲ କେ ମତେ? ଫାଇନାଲି ମତେ ଜାଗା ମିଲି ଯାଇଛେ ଇଟା। ଏ ଟିକେ ବେଲ୍ ଲାଗି। ମହା ହସୁଛନ୍। ଭିଜି ଯାଉଛନ୍ ଆଜି ହୋ। ଗୋଟେ ତମର ବେଗ୍ କେଁ? ଗାଇସ୍, ମତେ ତ ଜାଗା ହେଇ ଦେଲେ ବୋ। वाह, क्या मुस्कुराहट है, जैसे मुंह में लिया हो आज। ଆଉ ଦିନେ ଟ୍ରେନ୍ ଚାଲେ ଟିକେଟ୍ ହିଁ ନି କାଟେ। तेरा बाप यहाँ छोड़कर गया था कि तेरी माँ? ଜାଗା ନି ଦେଲେ ମତେ। ଆଦେ ଟୁକେଲ ମାନେ ଜାଗା ନି ଦେଲେ ମତେ। କାଁ କହୁଛ? ଜାଗା ଦେଲ। ଗଲା ଗଲା ନନି ଗୋ। ଜାଗା ମିଲଲା। ଇନେ ତ ମାଡ଼ ଧଡ଼ ହେଇଯାଇଥିଲେ ନ, ଜାଗା ମିଲବା। ତ ଗାଇସ୍, ଆମେ ଏଟା ଝାରସୁଗୁଡ଼ା ଷ୍ଟେସନ୍ ପଲେଇ ଆଇଲୁନ। ମୋବାଇଲ୍ ଚାର୍ଜ ନି ନା, 1% ଅଛେ। ଟିକେ ହେଲେ ଆଉ ଏଟା ଆମେ ଏଟା ଘର୍ ଯାଉଛୁ, ଏଟା ଦେଖୁଛୁ। ଗାଡ଼ି ରଖିଛୁ ଝାରସୁଗୁଡ଼ାରେ। ଆଉ ଯାହା ଭିଡ଼ିଓ ଭଲ୍ ଲାଗଲା ହେ, ଲାଇକ୍, କମେଣ୍ଟ, ସେୟାର ଜରୁର କରବ। ଯେଉଁ ଘରକେ ପହିଲେ ଚାର୍ଜ ବସାମା ସେନୁ। ନେକ୍ସଟ ବ୍ଲଗ୍ ନେ ଭେଟ ଘାଟ ହେମା ଆଉ।